ସମକୁ ମୋର୍ ଜୁହାର୍, ଜୟ ମା ସମଲେଇ। ସ୍ୱାଗତ କରୁଛେଁ ମୋର୍ ସିମ୍ପଲ୍ ହାଉସ୍ ଲାଇଫ୍ ଚ୍ୟାନେଲ୍‌କେ। ଆଉ ଇଟା ହଉଛେ 11 ତାରିଖର ଭିଡିଓ। ତ ମୁଇଁ କିନି ରାନ୍ଧି ରୁନ୍ଧା ସାରଲି, ତାର୍ ପରେ ରାନ୍ଧି ରୁନ୍ଧା ସାରବ ବେରକେ ଗଲେ ଭଲ୍ ଲାଗ୍ସି। ତ ଝୁଗଡ଼ା ହେଇଥିସି, ତ ହେଥିର୍ଲାଗି ପହେଲା ରାନ୍ଧି ନେଲି। ତାର୍ ପରେ ବାବୁ, ମୁଇଁ ଆଉ ଆମର୍ କ୍ରିଷ୍ଣା କରି ସଭେ ମିଶିକରି ବେରକେ ଯାଇଛୁଁ। ଆମେ ବେର୍ ସଫା କର୍ମୁ ଆଉ ଆମକୁ କିନି ଗଛ୍ ଖୁଟ୍ ଜଗାବାର୍‌କେ ବହୁତ୍ ବଢ଼ିଆ ଲାଗ୍ସି। ତ ଆମର୍ କ୍ରିଷ୍ଣା ଆଉ ବାବୁ ଯାଇଥିଲେ ନୀଲାଥର୍, ତ ନଡ଼ିଆ ଗଛ୍ ଆନିଛନ୍, ତ ନଡ଼ିଆ ଗଛ୍ ଜଗାବାର୍ ଅଛେ ଆମକୁ। ତ ଚାଲୁନ୍ ଫିର୍ ଦେଖମା ଆଗକେ, ଭିଡିଓକେ କଣ୍ଟିନ୍ୟୁ କର୍ମା। ଅଧା ଆଡ଼େ ସେ ଜରି ଜୁରା ଅଛି ଯେନ୍ଟା। ସବୁ ନୁ ଜଗଡ଼ା ପକେଇଥିଲେ ଯେ ନେ ଥେ। କେନ୍ ବରସ୍ ନୁ ତମେ ଖାଲି ଝଗଡ଼ା ପକେଇଛ। ହେଥିର୍ଲାଗି ସଫା ନା ହେଲା ଥୋଡ଼ି ହେବା। ପହଲା ଇ ଜାଗାକେ ଖାଲି। ତାର୍ ପରେ ସବୁଆଡ଼େ ସଫା ରଫା କଲୁଁ ବେଲେ କିନି ଆମକୁ ପୁରା 2 ବାଜିଗଲା। ତ ସଭେ ମିଶିକରି କଲେ କାମଟା ଝଟକଲା ହେଇଯାଏସି। ତ ବର୍ଷା ମାସ୍ ବି ଆସିଗଲାନ, ଆଉ ଚାଷ୍ ଟାଇମ୍ ବି ଆସିଗଲାନ ବେଲେ କିନି ଇହାଦେ ତ ପାଏନ୍ ଟିକେ ଛାଡ଼ିଛେ, ଆଉ ବାରିଆଡ଼େ କିନି ଇଟା ଜୁତେଇ ବୁଲୁଥିଲି। ତାର୍ ପରେ ଲଟା ତ ବର୍ଷା ମାସେ ହଉଥିସି ନ, ଆଉ କିନି ତାର୍ ପରେ ଧାନ୍ ଚାଷ୍ ବି କରବାର୍ ଅଛେ। ତ ଇହାଦେ ପାଏନ୍ ପୁନା ବି ଆମର୍ ଡୁଲି ଖେତ୍ ନୁ, ପହେଲା ନା ବନ୍ଧା ହେଇଥାଇ ବେଲେ କିନି ପାଏନ୍ ମାନେ ବି ନାଇନ, ଶୁଖିଗଲାନ। ଫେର୍ ବର୍ଷା ହେଲେ ଆମେ ଧାନ୍ ଚାଷ୍ କର୍ମୁ। ତ ଇଆଡ଼େ କିନି ନଡ଼ିଆ ଗଛ୍ ଆନିଥିଲି ନୀଲାଥର୍ ନୁ। ତ ଫାର୍ମ ହାଉସ୍ ଅଛେ, ପହେଲା ତ ଆମ୍ ଗଛ୍ ଦୁଇଟା ଆଉ ଲିଚି ଗଛ୍ ଆନିଥିଲେ, ତ ସେଟା ଜଗେଇ ସାରିଛୁଁ। ଆଉ ଏନ୍ତା ଗଛ୍ ଖୁଣ୍ଟ୍ ଜଗାବ ବେଲେ କିନି ବେର୍‌ଟା ସଫା ଲାଗ୍ସି ଆଉ ଭଲ୍ ବି ଏ। ଗଛ୍ ଖୁଣ୍ଟ୍ ଜଗାବ ବେଲେ କିଛି ନାଇଁ ହେଲେ ନିଜେ ଖାଇ ତ ପାରବ। ତ ବହୁତ୍ ବଢ଼ିଆ ଲାଗ୍ସି ଆମକୁ ତିନି ଜଣକୁ ଏନ୍ତା ଗଛ୍ ଖୁଣ୍ଟ୍ ଜଗାବାର୍‌କେ ବହୁତ୍ ବଢ଼ିଆ ଲାଗ୍ସି। ତ ତିନି ମାଇଁ ପିଲା ମିଶିକରି ପହେଲା ବେର୍‌କେ ସଫା କରିନେଲୁ। ତାର୍ ପରେ ଧୁଡ଼ା କୁଡୁଛେ ବାବୁ। ତ ବନେ ଦିନ୍ ହେଲାନ ଏଟା ଭିଡିଓ, ବ୍ଲଗ୍ ତ ନାଇଁ ଦଉଥେଁ। ତ ଆଜିର ବ୍ଲଗ୍ ଗୁଟେ ଏନ୍ଜୟ କରୁନ୍ ଆପଣମାନେ ବି, ଆଉ ଭଲ୍ ଲାଗଲେ ସେୟାର, କମେଣ୍ଟ କରବାଟା ନାଇଁ ଭୁଲବେ। ଆଉ ଯେନ୍‌ମାନେ ବି ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍, ଚ୍ୟାନେଲ୍‌କେ ସବସ୍କ୍ରାଇବ୍‌ଟେ ବି କରିଦଉନ୍। ଆପଣମାନଙ୍କର ସପୋର୍ଟ ହେଲେ ଯାଏ ମୋର୍ ଚ୍ୟାନେଲ୍‌ଟା ଟିକେ ଆଗକେ ବଢ଼ି ପାରବା। ଆଉ କିଛି ଗୁଟେ କର୍ମି ବୋଲି ଭାବିଥିବ, ତ ଭିଡିଓ ଗୁଟେ ବନେଇଥିବ ଆଉ ପୋଷ୍ଟ ନାଇଁ କଲେ ବି ଭଲ୍ ନାଇଁ ଲାଗେ। ତାର୍ ପରେ ସବୁଆଡ଼େ ସଫା ରଫା କରିନେଲୁ। ଆଉ ରାନ୍ଧି ରୁନ୍ଧା ନେଇଥିବ ଆଉ ଏନ୍ତା ବେର୍‌କେ ଯିବ ବେଲେ ଟିକେ ଭଲ୍ ନାଇଁ ଲାଗେ। ତ ରାନ୍ଧି ସାରିଥିବ ଆଉ ଏନ୍ତା କାମ୍ କଲେ କିଛି ନାଇଁ ଲାଗେ। ତାର୍ ପରେ ଜଗଡ଼ା କେଚଡ଼ା ସବୁ ଜିନିଷ୍ ଥିସି, ବାରି ପଡ଼ିଥିସି, ତ ସଫା କର୍ଲେ ତ ସଫା ହେବା, ହେଥିର୍ଲାଗି। ତାର୍ ପରେ କରିକୁରା ସାର୍ଲୁ ଆଉ ଗାଧ୍ଲୁ। ତ ଆମକୁ ବାଜିଗଲା 2 ଗାଧୁନ୍ ଗାଧୁନ୍। ତ ମିଶିକରି କର୍ଲେ ସବୁ କାମ୍‌ଟା ଘାଏକେ ହେଇଯାଏସି। ଇଟା ପତର୍ ପୁତରା ମାନେ। କେତେ ଟଙ୍କା ଲେଖା ନେଲା? 100 କି 200? କେତେ ନେଲା ରେ ବାବୁ? 100, 100। 500 ଟଙ୍କା ଥିଲା। ବଡ଼ ବଡ଼ଟା 500 ଟଙ୍କାଟା ଥିଲା। ହଁ। ଖାଲି ଏଇଟା ଦେଲେ ତ, ଢାକଲେ ତ ଛାତ ହେବା। କ୍ରିକେଟର ବାଲେ ଗଛ୍ ଜଗାସନ୍ କେଁ? କୃଷ୍ଣା ତ କହୁଥିଲା। ହଁ, ଭୁରକୁଟି। ଇନୁ ଆଉ କେଁ କେଁ ଗଛ୍ ଜଗାମା ହେ ଆଡ଼କେ ତରାକେ? କେତେ ଜାଗା ଅଛି ତ? ଆଉ ଗାଧି ଗୁଧା କରି ଆସ୍ଲୁ ବେଲେ ସମକୁ ଭୋକ୍ ଲାଗିଥିଲା ନ, ତ ଇଆଡ଼େ ମୁଇଁ ରାନ୍ଧିଥିଲି, ଆଲୁ ଆଉ ସୋୟାବିନ୍ ଭାଜିଥିଲି, ତାର୍ ପରେ ଅଣ୍ଡା ଚକେଲ୍ ଆଉ ଆମ୍ ଆଉ ମୁଗ୍ ଦାଲ୍, ଆଉ ଇଆଡ଼େ ମଝିଆ ନାନୀ ଦେଇଥିଲେ ମାଖନ୍ ଶାଗ୍। ତ ଭିଡିଓକେ ଇନୁ ରଖୁଛେଁ।